ଖାଲି ଅନଲାଇନ ହିଁ ଅର୍ଡର ଦେସି। ହଁ, ବିହାଘରିଆ ସିଜନ ବେଲେ ଯେନ୍ ମାନଙ୍କୁ ମାନେ ଦରକାର, ମାନେ କ୍ୱାଣ୍ଟିଟି ଦରକାର। କ୍ୱାଣ୍ଟିଟି ଦରକାର, ସେମାନେ ଘରକେ ଆସିକରି ଆରାମ ସେ ନେଇ ପାରବେ। ସେଟା ମତେ ତାର ମାନେ ସମସ୍ତେ ବହୁତ ବଢିଆ କହିବେ। ରେଟିଂ ପୁରା 5 ଷ୍ଟାର ସବୁ। ହଁ, 5। 5 ଷ୍ଟାର ରେଟିଂ ହେଲା। ଡିଜାଇନର କୁର୍ତ୍ତି କଲେକ୍ସନ, ଯେନ୍ଟା ତାଙ୍କର ନିଜର ଡିଜାଇନରେ ଆଉ ୟୁନିକ୍ ରହେବା ସବକୋ। ଦେଖୁନ୍, ତାଙ୍କର କଲେକ୍ସନ କେନ୍ତା ସ୍ପେଶାଲ କଲେକ୍ସନ କରିଛନ୍। ଦେଖୁନ୍, ଆପଣମାନେ ଦେଖିଲେ ହିଁ ଜାନି ପାରବେ। ଦେଖୁନ୍, 6500 ଟଙ୍କାର କଲେକ୍ସନ। ଦେଖୁନ୍, ସ୍କର୍ଟ ବର୍ଡରରେ ଅଛେ, ଆଉ କେନ୍ତା 3D pattern. ଦେଖୁନ୍, ଷ୍ଟାରର ଫୁଲ୍ ଡିଜାଇନଟେ ଅଛେ, କେତେ ବଢିଆ ଲାଗୁଛେ ଦେଖୁନ୍। ଏଟାର ଆଁଚଲ। ଆଁଚଲଟା ଦେଖୁନ୍, କୋଣାର୍କ ଚକ୍ରରେ ଅଛେ, କେତେ ଏଟା ପତରର ଡିଜାଇନ, ରେଡ୍ ଧଡ଼ି ଆଁଚଲ, ଆଉ ବଡି ଦେଖୁନ୍ ମେରୁନ୍ ଟାଇପର ଅଛେ। ତାର ବଡିଟା। ଚିନ୍ତା ପ୍ରକାର ଲାଗବା। 6000। ଦେଖୁନ୍, କେତେ ବଡ଼ ଶାଢ଼ୀ ଦେଖୁନ୍, 6500। ଟିକେ ଜଲଦି ବୁକିଂ କରବେ। ଏଟା ନାଇଁ ତ ଯେନ୍ତା ଭିଡ଼ ଲାଗୁଛେ। ଦାମିକିଆଟା ମାନେ ଟିକେ ଜଲଦି ଜଲଦି ବୁକିଂ କଲେ ବେଲେ ଆଉଟ ଅଫ୍ ଷ୍ଟକ୍ ହେଇଯାଉଛି ସାଙ୍ଗେ ସାଙ୍ଗେ। ସାଙ୍ଗେ ସାଙ୍ଗେ ହେଇଯାଉଛି। ହଁ, ବେଲେ ମୋର ଲାଷ୍ଟ ଟାଇମ୍, ଲାଷ୍ଟ ଭିଡିଓରେ ବି ତାର ମାନେ ବହୁତ ପ୍ରି ବୁକିଂ ହେଇକରି ରହିଯାଇଛି। ରହିଯାଇଛି। ସିଜନ ହେଇଗଲେ ଇ ଶାଢ଼ୀ ମାନେ ସବୁ ରେଟ୍ ମାନେ ବଢ଼ିଯିବା। ବଢ଼ିଯିବା ଏଟା ମାନେ। ଇହାନି ତାର ବେଷ୍ଟ ଟାଇମ୍ ଶାଢ଼ୀ ଘିନବା ଲାଗି। ସେଥିରେ ଦେଖୁନ୍, ଇହାନି ମଗେଇ ଦଉଛେ, ଆପଣମାନେ ବହୁତ ହି ଫାଇଦା ରହିବେ। ସମସ୍ତଙ୍କୁ ଜୁହାର, ଆଉ ଫିର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ ପହଞ୍ଚିଲିନ ରାବିଆ ସମ୍ବଲପୁରୀ କଲେକ୍ସନ, ଯେନ୍ଟା କି ଆପଣମାନେ ଦେଖବାର୍ ଲାଗି ପାଇବେ। ତାଙ୍କରନୁ ଖାଲି ଅନଲାଇନ ହିଁ ଡେଲିଭର ହେସି। ଆଉ ଗଲା ଭିଡିଓରେ ଆପଣମାନେ ବହୁତ ହି ପସନ୍ଦ କରିଥିଲେ ଆଉ ବହୁତ ହି ବଢ଼ିଆ ଭିଡିଓଟେ ହେଇଥିଲା। ଆଉ ତାଙ୍କରନୁ ବହୁତ ହି ବଢ଼ିଆ ବଢ଼ିଆ କଲେକ୍ସନ ବହୁତ ହି ଚିପ୍ ପ୍ରାଇସରେ ମିଲି ଯାସି। ଆଉ ଯେନ୍ କଲେକ୍ସନ ମିଲସି, ମାର୍କେଟ ସାରା ଖୋଜବେ ବେଲେ ବି କାହିଁ ନା ପାନ୍। କାଁ କରି ବେଲେ ତାଙ୍କରନୁ ଯେନ୍ କଲେକ୍ସନ ରହିସି, ସବୁ ସିଲେକ୍ଟେଡ ବଛା ବଛା ସମ୍ବଲପୁରୀ ଶାଢ଼ୀ ମାନେ ମିଲି ଯାସି। ଆଉ ଅଲ୍ ଓଭର ଇଣ୍ଡିଆନୁ ଆପଣମାନେ ଅନଲାଇନ ଅର୍ଡର କରିପାରବେ। ଆଉ ତାର ସାଙ୍ଗେ ସାଙ୍ଗେ ଦେଖୁନ୍, CODର ବି ଫେସିଲିଟି ଆଭେଲେବଲ୍ ଅଛେ। ବରଗଡ଼, ସମ୍ବଲପୁର, ଝାରସୁଗୁଡ଼ା, ସୋନପୁର ଆଉ ବ୍ରଜରାଜନଗର କେତେଟା ଜାଗାରେ ସେଟା ଆଭେଲେବଲ୍ ଅଛେ, ସେଟା ତ ଆଗକେ ଡିଟେଲରେ ବୁଝମା। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ କଲେକ୍ସନ ଦେଖମା। ମାନେ କିଛି ଏନ୍ତା ପ୍ରକାର ଅଛେ ଆଜିର କଲେକ୍ସନରେ, ସବୁ ଏଟା ଭିଡିଓରେ ଦେଖମା। ତ ଯାଉନ୍ ତାଙ୍କନୁ ପଚରାମା। ତ ମ୍ୟାଡମ୍, ଫେର୍ କା ସ୍ୱାଗତ। ଜୁହାର, ଜୟ ମା ସମଲେଇ, ଜୟ ମା ଶକ୍ତି। ତ ଆପଣଙ୍କର ନାଁ ଟା ଟିକେ କହିଦଉନ୍। ଉପାସନା ପଣ୍ଡା ମୋର ନାଁ। ଆଉ ରାବିଆ କଲେକ୍ସନର ମୁଇଁ ଓନର ଏ। ଓନର। ଆଉ ଆପଣ ଯେନ୍ ଇ ଶାଢ଼ୀ ଯେନ୍ ଦେଖାସନ୍, ଖାଲି ଅନଲାଇନ ହିଁ ଅର୍ଡର ହେଇପାରସି? ମୁଇଁ ଖାଲି ଅନଲାଇନ ହିଁ ଅର୍ଡର ଦେସି। ହଁ, ବିହାଘରିଆ ସିଜନ ବେଲେ ଯେନ୍ ମାନଙ୍କୁ ମାନେ ଦରକାର, ମାନେ କ୍ୱାଣ୍ଟିଟି ଦରକାର। କ୍ୱାଣ୍ଟିଟି ଦରକାର, ସେମାନେ ଘରକେ ଆସିକରି ଆରାମ ସେ ନେଇ ପାରବେ। ସେଟା ସେମାନେ ଫୋନ ହଁ, ଫୋନ କଲେ ମୁଇଁ ବତାମି, ଆଡ୍ରେସ ବତାମି, ସବୁ ଡିଟେଲ୍ସ ସେମାନଙ୍କୁ ଡିଟେଲରେ ବତେଇ ଦିଆହେବା। ଯେନ୍ ଖାଲି ସ୍ପେଶାଲି ବିହାଘରିଆ ଲାଗି ଯେନ୍ ଆସବେ, ତାକର ଲାଗି ସ୍ପେଶାଲ ଇ ଫେସିଲିଟିଟା ମିଲିବା। ଅଲ୍ ଓଭର ଇଣ୍ଡିଆ ଇହାନି ଯେନ୍ସିଟା ବି ଦେଖାବା, ସେଟା ଆପଣମାନେ ଅନଲାଇନ ଅର୍ଡର କରିପାରବେ। ଯେନ୍ସି କଲେକ୍ସନ ପସନ୍ଦ ଲାଗବା, ୟା ଆପଣମାନେ ଯଦି ବରଗଡ଼, ସମ୍ବଲପୁର, ଝାରସୁଗୁଡ଼ା, ବ୍ରଜରାଜନଗର ଆଉ ସୋନପୁରର କେତେଟା ଜାଗାରେ CODର ବି ଫେସିଲିଟି ଆଭେଲେବଲ୍ ଅଛେ। ଆଉ ଆପଣମାନେ ସେଇ CODରେ ବି ଆରାମସେ ଶାଢ଼ୀ ମଗେଇ କରି ଆରାମସେ ପହଞ୍ଚି ଯିବା ଆପଣଙ୍କର ଘରେ। ଆଉ ସମ୍ବଲପୁରରେ 1 ଡେ ଡେଲିଭରି ବି ଅଛେ। 1 day delivery. 1 day delivery ବି ଆଭେଲେବଲ୍ ଅଛେ। ଆପଣମାନେ ଯେନ୍ସିଟା ବି ପସନ୍ଦ ଲାଗୁଛେ, 1 ଡେ ଡେଲିଭରିରେ ବି ଅର୍ଡର କରିପାରବେ। ତ ଆଜିର ଭିଡିଓରେ କ୍ୟା କ୍ୟା କଲେକ୍ସନ ଦେଖମା? ଆଜି ଲାଷ୍ଟ ଭିଡିଓରେ ମତେ ବହୁତ ସାରା କୁର୍ତ୍ତି ଲାଗି କହିଥିଲେ, ତ ଆଜି କେତେଟା କୁର୍ତ୍ତି କୁର୍ତ୍ତି କଲେକ୍ସନରେ ଡିମାଣ୍ଡ ହେଇଥିଲା। ହଁ, ତ କୁର୍ତ୍ତି କଲେକ୍ସନ ଦେଖମା, ଶାଢ଼ୀ ଦେଖମା, ମାନେ ସବୁ ଟାଇପର ଦେଖମା। ଆଉ ତାର ମାନେ କମ୍ ପ୍ରାଇସ ସବୁ କମ୍ ପ୍ରାଇସ ନେଇକି ହାଇ ରେଞ୍ଜରେ ସବୁ ପ୍ରକାର କଲେକ୍ସନ କିଛି କିଛି ଦେଖମା। ରେଟ୍ ଦାମ କେନ୍ତା ଲାଗ୍ସି ଆପଣଙ୍କର ଦୋକାନରେ? ରେଟ୍ ତ କାହାରି ଏନ୍ତା କମ୍ପ୍ଲେନ ମତେ ନୁହେଁ ସେ ହାଇ ଆସିଛି କି କିଛି, ସବୁ ତାର ମାନେ ପୁରା ଆଫୋର୍ଡେବଲ ପ୍ରାଇସରେ ଆଉ ବେଷ୍ଟ ଆଉ ଶାଢ଼ୀର କ୍ୱାଲିଟିରେ ମତେ ତାର ମାନେ ସମସ୍ତେ ବହୁତ ବଢିଆ କହିବେ। ରେଟିଂ ପୁରା 5 ଷ୍ଟାର ସବୁ। ହଁ, 5 ଷ୍ଟାର ରେଟେଡର ଶାଢ଼ୀ ଦେଖୁନ୍, ଆପଣମାନେ CODରେ ବି ମଗେଇ ପାରବେ ରାବିଆ କଲେକ୍ସନ ସମ୍ବଲପୁରରୁ। ତ ଯାଉନ୍ ବିନା ଡେରି ଷ୍ଟାର୍ଟ କରମା, ଦେଖମା ଆଜିର ସ୍ପେଶାଲ କଲେକ୍ସନ ଦେଖମା। କୁର୍ତ୍ତିରୁ ଷ୍ଟାର୍ଟ କରମା। କୁର୍ତ୍ତିରୁ ଷ୍ଟାର୍ଟ କରମା। ଏଇଟା ହେଲା ଡିଜାଇନର କୁର୍ତ୍ତି କଲେକ୍ସନ, ଯେନ୍ଟା କି ତାଙ୍କର ନିଜର ଡିଜାଇନରେ ଆଉ ୟୁନିକ୍ ରହେବା ସବକୋ। ଦେଖୁନ୍, ଇ କୁର୍ତ୍ତି କଲେକ୍ସନ ଆପଣମାନେ କାହିଁ ଦେଖବାର୍ ଲାଗି ବି ନା ପାନ୍। ଦେଖୁନ୍ କେନ୍ତା। 1700। 1700 ଟଙ୍କା। ଦେଖୁନ୍, ଫ୍ରଣ୍ଟ କଟିଂର ଗୁଟେ ଡିଜାଇନଟେ ଅଛେ, କେତେ ବଢିଆ ଲାଗୁଛେ, ଜ୍ୟାକେଟ ଟାଇପର। 1700 ଟଙ୍କାରେ। ଏଟା କେନ୍ ସାଇଜରେ ଆସବା ଟିକେ କହିଦେତେ? ଏଟା ସବୁ ସାଇଜର ଆଭେଲେବଲ ହେଇପାରବା। ସବୁ ସାଇଜ ଆଭେଲେବଲ ହେଇଯିବା? ହଁ, 38ରୁ 46। ଦେଖୁନ୍, 46 ଯାକ, 38ରୁ 46 ଯାକ ସବୁ ସାଇଜରେ ମିଲିଯିବା। ଦେଖୁନ୍, ଯେନ୍ସିଟା ବି ଦେଖା ହଉଛେ ଆପଣମାନେ, ଯେନ୍ ସାଇଜର କହିଲେ ବି ଆପଣଙ୍କୁ ମିଲିଯିବା। ତାରପରେ ଦେଖମା। ଏଟା 40 ସାଇଜର, 1300। 1300 ଟଙ୍କା। ଦେଖୁନ୍, 40 ସାଇଜର ସମ୍ବଲପୁରୀ ହ୍ୟାଣ୍ଡଲୁମର ଦେଖୁନ୍, କୁର୍ତ୍ତି ମାନେ କେତେ ବଢିଆ ସୁନ୍ଦର ଦିଶୁଛେ। ଏଟା 44 ସାଇଜରେ। ସପ୍ଟା ଉପରେ। 44 ସାଇଜ, ସପ୍ଟା ଡିଜାଇନ ଦେଖୁନ୍, ପୁରା ୟୁନିକ୍ ସପ୍ଟା, କେତେ ବଢିଆ ଲାଗୁଛେ ଦେଖୁନ୍, ଆପଣମାନେ ଏଟା ନେଇ ପାରବେ, ବହୁତ ହି ଜବରଦସ୍ତ କଲେକ୍ସନ। ଏଟା 44 ସାଇଜରେ 1500। 1500 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ 44 ସାଇଜ ରାବିଆ କଲେକ୍ସନ ସମ୍ବଲପୁରରୁ। ଆପଣମାନେ ଏଟା ଓନ୍ଲି ଅନଲାଇନରେ ହିଁ ଅର୍ଡର କରିପାରବେ। 1400, 42 ସାଇଜ। 42 ସାଇଜ, 1400 ଟଙ୍କାରେ। ହଁ, ବୋଥ ସାଇଡ ଏଟା ଅଛେ। 1400 ଟଙ୍କାରେ ଦେଖୁନ୍, ସପ୍ଟାର ଡିଜାଇନ ଅଛେ, ଆପଣ ନେଇପାରବେ। କେତେ ସୁନ୍ଦର। 42 ସାଇଜ, 1100। 1100 ଟଙ୍କାରେ 42 ସାଇଜ। କେତେ ବଢିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇପାରବେ ସପ୍ଟାର ଡିଜାଇନ ଥାଇକରି। ବହୁତ ହି ସୁନ୍ଦର। 40 ସାଇଜ, 1900, ସପ୍ଟା ଉପରେ। 1900 ଟଙ୍କା। ହଁ, ବୋଥ ସାଇଡ ଆମର ଏକା। ବୋଥ ସାଇଡ ସପ୍ଟାର ବହୁତ ହି ହେଭି କ୍ୱାଲିଟିର, ଆପଣମାନେ ନେଇପାରବେ 1900 ଟଙ୍କାରେ। ଆଉ ଯେନ୍ସିଟା ବି ପସନ୍ଦ ଲାଗୁଛେ, ଅନଲାଇନ୍ ଅର୍ଡର କରବା ପ୍ରୋସେସ୍ ବହୁତ ହି ସିମ୍ପଲ୍ ହେ। ସ୍କ୍ରିନଶଟ୍ କରୁନ୍, ଉପରେ ଯେନ୍ ତାଙ୍କର ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛେ, ସେ ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠେଇକରି, ଆଡ୍ରେସ୍ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ୍ ଅର୍ଡର କରିପାରବେ। ୟା ଆପଣମାନେ ବରଗଡ଼, ସମ୍ବଲପୁର, ଝାରସୁଗୁଡ଼ା, ବ୍ରଜରାଜନଗର, ସୋନପୁରର କେତେଟା ଜାଗାରେ ଆପଣମାନେ CODରେ ବି ମଗେଇ ପାରବେ। 44 ସାଇଜ୍, 1900। 1900 ଟଙ୍କା। ଦେଖୁନ୍, 44 ସାଇଜ୍ ଆପଣମାନେ ନେଇପାରବେ, ବହୁତ ହି ସୁନ୍ଦର ଜବରଦସ୍ତ କଲେକ୍ସନ୍। ଏଟା ବି 44 ସାଇଜ୍ ହେ। ଏଟା ବି ଅଛେ, 1500 ଅଛେ। 1500 ଟଙ୍କା। ଦେଖୁନ୍ କେତେ ବଢ଼ିଆ, ଗୁଟେ ଅଲଗା ପ୍ରକାର ଲାଗୁଛେ, କଲରଟା ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ, କମ୍ବିନେସନଟା ବେଷ୍ଟ ଲାଗୁଛେ। ଦେଖୁନ୍ ଆପଣମାନେ, ତାଙ୍କର ନିଜର ଡିଜାଇନ କଲା କୁର୍ତ୍ତି ମାନେ ଆପଣମାନେ ନେଇପାରବେ, ଡିଜାଇନର କଲେକ୍ସନ ମାନେ ଏଟା। 44 ସାଇଜ୍, 1400। 44 ସାଇଜ୍। 1400। 1400, 1400 ଟଙ୍କାରେ ଦେଖୁନ୍, ହାଫ୍ ହାଫ୍ରେ ଅଛେ, ବଢ଼ିଆ ଲାଗୁଛେ କଲେକ୍ସନଟା। ଆପଣ ନେଇପାରବେ ଅନଲାଇନ୍ ଏକ୍ସକ୍ଲୁସିଭ୍ ରାବିଆ କଲେକ୍ସନରୁ ଏ ସବୁ କଲେକ୍ସନ ଆଭେଲେବଲ୍ ଅଛେ। ଏଟା ତ ଦେଖୁଛେ କୁର୍ତ୍ତି କଲେକ୍ସନ, ତାରପରେ ଦେଖମା ଆମେ ଶାଢ଼ୀ କଲେକ୍ସନ। 1300। 1300ରେ ଦେଖୁନ୍, ଆପଣମାନେ ପାଇପାରବେ। ବଢ଼ିଆ ଲାଗୁଛେ ଦେଖୁନ୍, 1300 ଟଙ୍କାରେ ଦେଖୁନ୍, ସପ୍ଟା ଟାଇପ୍ର ଡିଜାଇନ ଅଛେ। 46 ସାଇଜ୍, 1000 ଅଛେ। 1000 ଟଙ୍କାରେ? 1000 ଟଙ୍କା। ମାତ୍ର 1000 ଟଙ୍କାରେ ଦେଖୁନ୍, ମେହେନ୍ଦି କଲରରେ ଅଛେ, ଆପଣମାନେ ପାଇଯିବେ ଏଟା। ଆଉ ଗୋଟେ ଓଭର ସାଇଜରେ କରାହେଇଛେ ଏଟା ଗୋଟେ। ଓଭର ସାଇଜରେ। 5XLରେ ଅଛି ଏଟା। 5XL ଦେଖୁନ୍, ଏଟା ମିଲେ ନାଇଁ ସାଇଜର। ଦେଖୁନ୍, ଆପଣଙ୍କର ଲାଗି ସ୍ପେଶାଲି ବନା ହେଇଛେ, ଆପଣମାନେ ନେଇପାରବେ 5XLରେ। ବଢ଼ିଆ ଲାଗଲା। ଏଟା ତ ଥିଲା କୁର୍ତ୍ତି କଲେକ୍ସନ, ତାରପରେ ଦେଖମା ଆମେ ଇହାନି ଶାଢ଼ୀ କଲେକ୍ସନ। ଶାଢ଼ୀର ବି କଲେକ୍ସନ ଦେଖୁନ୍, ତାଙ୍କର ରେଞ୍ଜରୁ ବହୁତ। 1200 ଟଙ୍କା। 1200 ଟଙ୍କାରେ ଦେଖୁନ୍ ଷ୍ଟାର୍ଟ ହେଇଯାଉଛେ। ମେହେନ୍ଦି କଲରରେ ହେବା। ବଢ଼ିଆ ଲାଗୁଛେ ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ। ଦେଖୁନ୍, ମାତ୍ର 1200 ଟଙ୍କାରେ। ଆମେ ତ ସ୍ପିଡରେ ଦେଖେଇ ଦଉଛୁ। ଆପଣ ଯଦି ଅନଲାଇନ୍ ଅର୍ଡର କରବାର୍ ଲାଗି ଚାହୁଁଛନ୍, ଫଟୋ ମାଗବେ ବି ଆପଣଙ୍କୁ ପୁରା ହାଇ କ୍ୱାଲିଟିର ଫଟୋ, ଫ୍ରଣ୍ଟ ବ୍ୟାକ୍ ଆଞ୍ଚଲ ସାଇଡ୍ ସବୁଥିରେ ମିଲିଯିବା ଡ୍ରେସ୍ର ବି। 2700। ଏଟା ରହବା ତାର ବଡିଟା। 2700 ଟଙ୍କାରେ। ଏଟା ରହବା ତାର ଆଞ୍ଚଲଟା। ଏଟା ବଡି ଦେଖୁନ୍, 2700ରେ ଆପଣଙ୍କୁ ମିଲିଯିବା ଏ କଲେକ୍ସନଟା। 4800। ସପ୍ଟା ଉପରେ ରହବା, ପେପର ଡିଜାଇନ। ସପ୍ଟା ଡିଜାଇନ, ପେପର ବର୍ଡର ଥାନରେ ଦେଖୁନ୍ ଏଟା। ତାର ବଡିଟା। ତାର ଆଞ୍ଚଲ। ଏଇଟା ଦେଖୁନ୍ ତାର ଆଞ୍ଚଲ ସାଇଡଟା କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣ ନେଇପାରବେ। ବ୍ଲାଉଜ ପିସ୍ ଅଛି। ବ୍ଲାଉଜ ପିସ୍ ସାଙ୍ଗେ କେତେ ବଢ଼ିଆ ଲାଗବା ଦେଖୁନ୍ ଆପଣମାନେ ସ୍ପେଶାଲ କଲେକ୍ସନଟା। 3500। ଏଇଟା ଯେନ୍ ଦେଖୁଛନ୍, ଏଟା 3500। ହଁ। କେତେ ବଢ଼ିଆ ଲାଗୁଛେ ଦେଖୁନ୍। ବଡିଟା। ଏଟା ତାର ଆଞ୍ଚଲ। ଏଇଟା ଦେଖୁନ୍ ତାର ଆଞ୍ଚଲ ସାଇଡଟା କେତେ ବଢ଼ିଆ ଲାଗୁଛେ। ମାତ୍ର 3500 ଟଙ୍କାରେ ଆପଣମାନେ ପାଇଯିବେ। କେତେ ସୁନ୍ଦର ଲାଗୁଛେ ଦେଖୁନ୍ କଲେକ୍ସନ। ଏଇଟା ସବୁ ଅନଲାଇନ୍ ହିଁ ଅର୍ଡର ହେଇପାରବା। ଆପଣ ଯେନ୍ସି ଜାଗାନୁ ଥାଇକରି ଅର୍ଡର କଲେ ବି ଆପଣଙ୍କୁ ମିଲିଯିବା। ଆଉ ସ୍ପେଶାଲି ସମ୍ବଲପୁର, ବରଗଡ଼, ଝାରସୁଗୁଡ଼ା, ଇ ଜାଗାନୁ ତ ଆପଣମାନେ CODରେ ବି ଇ ଶାଢ଼ୀମାନେ ଅର୍ଡର କରିପାରବେ। ତାପରେ ଦେଖମା। 4700, ଗୋଟେ ଲାଇଟ୍ ସେଡ୍ରେ। 4700 ଟଙ୍କା ପଡ଼ବା, 4700 ଟଙ୍କା। ଦେଖୁନ୍, ଏଟା ତ ଗୁରୁବାର ଶାଢ଼ୀ କଲେ ବି ଚଲବା। ହଁ। ରେଡ୍ ଆଉ ହ୍ୱାଇଟ୍। ହ୍ୱାଇଟ୍ରେ କମ୍ବିନେସନ୍ ଅଛେ, ଲାଇଟ୍ କଲର୍ରେ। ଦେଖୁନ୍, ଏଟା ଦେଖିଲେ ଆଞ୍ଚଲ। ଏଟା ଦେଖୁନ୍ ଆଞ୍ଚଲ ସାଇଡ୍ଟା। ଏଠି ବ୍ଲାଉଜ ପିସ୍ ଅଛି। ବ୍ଲାଉଜ ପିସ୍ ବି ଆସିଯିବା ଦେଖୁନ୍। 4700 ଟଙ୍କାରେ ଆପଣମାନେ ବ୍ଲାଉଜ ପିସ୍ ସହିତ ଆପଣମାନେ ପାଇଯିବେ କେତେ ବଢ଼ିଆ କଲେକ୍ସନଟା। ଯେନ୍ ଶାଢ଼ୀ ବି ପସନ୍ଦ ଲାଗୁଛେ, ଆପଣମାନେ ଅନଲାଇନ୍ ନେବାର୍ ଲାଗି ଚାହୁଁଛନ୍ ବେଲେ ସ୍କ୍ରିନଶଟ୍ କରୁନ୍, ତାଙ୍କର ନମ୍ବରରେ ଫଟୋ ପଠଉନ୍, ଆପଣଙ୍କର ଘର ଯାକ ଶାଢ଼ୀଟା ପଠେଇ ଦିଆହେବା। ଏଟା ଗୋଟେ ମେହେନ୍ଦି କଲରରେ ବ୍ଲୁ କଲର କମ୍ବିନେସନରେ 7200। 7200 ଟଙ୍କାରେ ଆପଣମାନେ ନେଇପାରବେ। ବହୁତ ହି ସୁନ୍ଦର ଲାଗୁଛେ। ତାପରେ ଦେଖମା। ହଁ, 6500ରେ ଗୋଟେ। 6500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଡିଜାଇନ। କଲର ଆର୍ ଗ୍ରୀନ କଲର କମ୍ବିନେସନରେ। ତାକର କଲେକ୍ସନ କେନ୍ତା ସ୍ପେଶାଲ କଲେକ୍ସନ କହିସି ଦେଖୁନ୍, ଆପଣମାନେ ଦେଖିଲେ ହିଁ ଜାନି ପକାବେ। ଦେଖୁନ୍, 6500 ଟଙ୍କାର କଲେକ୍ସନ ଦେଖୁନ୍, ସ୍କର୍ଟ ବର୍ଡରରେ ଅଛେ, ଆର୍ କେନ୍ତା 3D ପ୍ୟାଟର୍ନର ଦେଖୁନ୍, ଷ୍ଟାରର ଫୁଲ୍ ଡିଜାଇନଟେ ଅଛେ, କେତେ ବଢ଼ିଆ ଲାଗୁଛେ ଦେଖୁନ୍। ତାର ଆଞ୍ଚଲ। ଆଞ୍ଚଲଟା ବି ଦେଖୁନ୍, କୋଣାର୍କ ଚକ୍ରରେ ଅଛେ, କେତେ ବଢ଼ିଆ ଦିଶୁଛେ ଦେଖୁନ୍, ଆପଣମାନେ ନେଇପାରବେ। ଆର୍ ସାଇନିଂ ଦେଖୁନ୍ ଶାଢ଼ୀର କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇପାରବେ। ସ୍ପେଶାଲ ରାବିଆ କଲେକ୍ସନ 6500 ଟଙ୍କାରେ ଦେଖୁନ୍, ବଛା ବଛା ସମ୍ବଲପୁରୀ ଶାଢ଼ୀ ଦେଖୁନ୍, ଆପଣମାନେ ଏଟା ନେଇପାରବେ। ବହୁତ ସୁନ୍ଦର ଲାଗଲା କଲେକ୍ସନ ଏଟା। ଦେଖବେ, ଯେନ୍ ଦେଖୁଛନ୍ ଟିକେ ଜଲଦି ବୁକିଂ କରବେ, ନା ତ ଷ୍ଟକ୍ ପରେ ନାଇଁ। ରାମା ଗ୍ରୀନରେ 7200, ଟେରାକୋଟା ରେ। ଦେଖୁନ୍, 7200। ହଁ, 7200। 7200। ବ୍ଲାଉଜ ପିସ୍ ଅଛି। ବ୍ଲାଉଜ ପିସ୍ ଥାଇକି ଦେଖୁନ୍, ହାଇ କ୍ୱାଲିଟିର ଶାଢ଼ୀ, କେତେ ଟେରାକୋଟାର କାମ ହେଇଛେ ଦେଖୁନ୍, ହାଇ କ୍ୱାଲିଟିର। ତାର ଆଞ୍ଚଲଟା। ଏଟା ଆଞ୍ଚଲ, ଏଟା ବଡିରେ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ। ତାପରେ ଦେଖମା। ଆଉ ଗୋଟେ ଟେରାକୋଟାରେ ଦେଖମା, ବ୍ଲୁ କଲରରେ। 5900 ଅଛି। 5900 ଟଙ୍କା ଦେଖୁନ୍, ଟେରାକୋଟାର ଚକ୍ର ଥାଇକରି କେତେ ସାଇନିଂ ଆଉଛେ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, ଆପଣମାନେ ନେଇପାରବେ। ସବୁ ଶାଢ଼ୀର ଦେଖୁନ୍ କ୍ୱାଲିଟି ବେଷ୍ଟ ରହୁଛେ। ତାର ଆଞ୍ଚଲ। ଏଟା ତାର ଆଞ୍ଚଲ ସାଇଡଟା। ସୁନ୍ଦର ଦିଶୁଛେ ଦେଖୁନ୍, ଆଁଚଲ ସାଇଡଟା, ବଡି ସାଇଡଟା ବଢ଼ିଆ ଲାଗୁଛେ, ଆପଣମାନେ ନେଇ ପାରବେ। ଟେରାକୋଟାର ଚକ୍ର ଦେଖୁନ୍, କେତେ ଫିନିସିଂ ଦେଇଛେ, ଆପଣମାନେ ଅନଲାଇନ ମଗେଇ ପାରବେ। ଗୁଟେ 3900 ରେ, ମେହେନ୍ଦି କଲର ରେ। ଆର୍ ପେପର ବର୍ଡର ଥାନ ରେ ଅଛେ ଏଟା। ହଁ। ଏଟା ତାର ବଡିଟା। ଏଟା ହେଲା ଆଁଚଲ। ଏଟା ତାର ଆଁଚଲ ସାଇଡଟା। 3900 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। କେତେ ସୁନ୍ଦର କଲେକ୍ସନଟେ ଦିଶୁଛେ ଦେଖୁନ୍ ଏଟା। ପେପର ବର୍ଡର ଥାନରେ ଏନ୍ତା ବର୍ଡର ଏହାନି ଚାହିଦା ବହୁତ ହି ଅଛେ, ଆପଣମାନେ ଏଟା। ଏଟା ଗୁଟେ ଟ୍ରିପଲ କଲର ରେ ଦେଖମା, ପୁରା ପ୍ଲେନ ହେ, 3900 ରେ। ଏଟା ଦେଖୁନ୍, 3900 ରେ ଟ୍ରିପଲ କଲର। ହଁ, ଟ୍ରିପଲ କଲର ଲାଇନିଂ ରେ। ବ୍ଲାଉଜ ପିସ୍ ଅଛେ ଏଥିରେ। With blouse piece. ହଁ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ୱିଥ୍ ବ୍ଲାଉଜ ପିସ୍। ଏଟାର ଆଁଚଲ। ଏଟା ଦେଖୁନ୍ ଆଁଚଲ ସାଇଡଟା କେତେ ବଢ଼ିଆ ଲାଗବା, ଆପଣମାନେ ନେଇ ପାରବେ। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ଟ୍ରିପଲ କଲର ଅଛି ଏଟା, ଯାହାକୁ ବି ପସନ୍ଦ ଲାଗୁଛେ। ଏଟା 3600 ରେ। ପିଙ୍କ କଲର ରେ। Baby pink. 3600 ଟଙ୍କା ପଡ଼ବା ଦେଖୁନ୍। ଏଟା ତାର ଆଁଚଲ। ହାର୍ଟ ସେପ୍ ରେ ଅଛି ଏଟା ଦେଖୁନ୍ ଆଁଚଲ। ଏଟା ହେଲା ତାର ପୁରା ବଡିଟା। 3600 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ଲିଫ୍ ପ୍ୟାଟର୍ନ ରେ ଗୁଟେ 5000 ରେ ଅଛି ଏଟା। 5000 ଟଙ୍କା ଦେଖୁନ୍, ଏଟା ବି ଗୁଟେ ସ୍ପେଶାଲ କଲେକ୍ସନ ରହୁଛେ। ଏଟା ପତରର ଡିଜାଇନ। ହଁ। ରେଡ୍ ଧଡ଼ି ଆଁଚଲ, ଆର୍ ବଡିରେ ଦେଖୁନ୍ ମେରୁନ୍ ଟାଇପ୍ ର ଅଛେ। ତାର ବଡିଟା। ଚିନ୍ତା ପ୍ରକାରରେ ଲାଗବା ଦେଖୁନ୍। ଆଁଚଲ ବି ଦେଖୁନ୍, ଫିନିସିଂ ଟିକେ ଦେଖୁନ୍, ଶାଢ଼ୀର କ୍ୱାଲିଟି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଆର୍ ରେଟ୍ ବହୁତ ଶସ୍ତା ଅଛେ। ଯେନ୍ କ୍ୱାଲିଟି କାମ ଅଛେ ତ ଆଉ ଅଧିକା ହେବାର କଥା, ଲେକିନ୍ ତାକନ୍ ଦେଖୁନ୍ ଏତ୍କି ଶସ୍ତାରେ ମିଲୁଛେ ଦେଖୁନ୍। ଆଉ ହାଇ କ୍ୱାଲିଟିର ଶାଢ଼ୀ ଯେନ୍ ମାନେ ବି ନେବେ, ପୋଷାବା ତାହାକୁ, ଭଲ୍ ଲାଗ୍ବା ବି। 6500 ରେ ଗୁଟେ ସପ୍ଟା ଶାଢ଼ୀ। ଟ୍ରିପଲ ସପ୍ଟା ନା ଡବଲ ସପ୍ଟା? ହଁ, ଡବଲ ସପ୍ଟା, କଲର୍ସ ଡିଜାଇନ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ଗମଲା ଡିଜାଇନର ଦେଖୁନ୍, ଡବଲ ସପ୍ଟା ଥାଇକରି ଗମଲା ଡିଜାଇନ, କେତେ ବଢ଼ିଆ ସୁନ୍ଦର ଦିଶୁଛେ, ଆପଣ ନେଇ ପାରବେ। କଲର ବି ବହୁତ ସୁନ୍ଦର ଦିଶୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ଏଟା ପୁରା ହାଇ କ୍ୱାଲିଟିର ଦେଖୁନ୍, ଡବଲ ସପ୍ଟା ଗମଲା ଡିଜାଇନ ଶାଢ଼ୀ, 6500 ଟଙ୍କାରେ ଆପଣମାନେ ନେଇ ପାରବେ। ଆଉ ଗୁଟେ 6500 ରେ। ଟ୍ରିପଲ ସପ୍ଟା, 6500 ଟଙ୍କାରେ ଦେଖୁନ୍, ଟ୍ରିପଲ ସପ୍ଟା, ଡବଲ ଧଡ଼ି ଟାଇପର ଡିଜାଇନ ଟାଇପରେ ବନା ହେଇଛେ ଦେଖୁନ୍, ଅଲଗା ପ୍ରକାର ହିଁ ଲାଗୁଛେ ଆପଣମାନେ। ତାର ଆଁଚଲ। ଏଟା ଦେଖୁନ୍ ଆଁଚଲ। ଏଥିରେ ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ଆଭେଲେବଲ୍ ଅଛି ଦେଖୁନ୍, ଆପଣ ନେଇ ପାରବେ। କେତେ ସୁନ୍ଦର ଦିଶୁଛେ, ଆପଣ ନେଇ ପାରବେ। ଆଉ ଆପଣ ଯେନ୍ ମ୍ୟାଡମ୍ ଯେନ୍ ପିନ୍ଧିଛନ୍ ଶାଢ଼ୀଟା, ହେଟା ତ ବହୁତ ମାଗବେ, ଜନା ଯାଉଛେ। ହଁ, ଏଟା ବି ଆଭେଲେବଲ୍। ଷ୍ଟକ୍ ଅଛି ତ ଆଭେଲେବଲ୍? ଷ୍ଟକ୍ ଅଛି। ଏଟା ବିଚିତ୍ରାପୁରୀ ଦେଖୁନ୍, ଯେନ୍ ପିନ୍ଧିଛନ୍ ମ୍ୟାଡମ୍, ସେ କଲେକ୍ସନ ବି ଆପଣମାନେ ପଚରାସନ୍, ସେ କଲେକ୍ସନ ବି ଆଭେଲେବଲ୍ ଅଛି। ଯଦି କହେବେ ମିଲିଯିବା ନାଇଁ? ମିଲିଯିବା। ଏଟା ଗୁଟେ ମାନେ ଲକ୍ଷ୍ମୀଙ୍କର ଉପରେ ଶାଢ଼ୀଟା ଥିମ୍ଟା ଏ। ତାଙ୍କର ବାହନ ଉପରେ ଏ ସବୁ ଏଟା। ଏଟା ତାର ଆଁଚଲ। ଏଟା ତାର ବଡି ରହେ। ଏଟା ତାର ବଡିଟା ଦେଖୁନ୍। ଏଟା ବି ପୁରା ନୂଆ ଡିଜାଇନରେ ଆସିଯାଇଛେ। କେତେ ସୁନ୍ଦର ଲାଗୁଛେ କଲେକ୍ସନଟା, ଆପଣମାନେ ଏଟା ନେଇ ପାରବେ କଲେକ୍ସନ। ତାପରେ ଦେଖମା ମଜୁର ଡିଜାଇନଟେ। ଏଟା ତାର ବଡିଟା, ଏଟା ରହିଲା ତାର ଆଁଚଲ। ଆଁଚଲ ସାଇଡଟା ଦେଖୁନ୍, ବଢ଼ିଆ ଲାଗୁଛେ। ଆଉ ବଡି ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ରାବିଆ କଲେକ୍ସନ ନୁ ସ୍ପେଶାଲି ଅନଲାଇନ 7500 ଟଙ୍କାରେ ଦେଖୁନ୍, ୟୁନିକ୍ ୟୁନିକ୍ ଶାଢ଼ୀ ମାନେ ଯେନ୍ଟା କି ଆପଣମାନେ କାହିଁ ଦେଖବାର୍ ଲାଗି ନା ପାନ୍, ସବୁ ବଛା ବଛା ସିଲେକ୍ଟେଡ୍ ସମ୍ବଲପୁରୀ ଶାଢ଼ୀ ମାନେ। ଆଉ ନିଜେ ବହୁତ ହି ଏକ୍ସପିରିଏନ୍ସ ସେଲର ଆନ୍, 2019 ନୁ ସେଲ୍ କରତେ ଆସୁଛନ୍। 8000। ଏଟା ଦେଖୁନ୍, 8000 ଟଙ୍କା ପଡ଼ବା ଶଙ୍ଖର ଗୁଟେ ଶାଢ଼ୀଟେ। ଏଟା ତାର ବଡିଟା। ତାକର ଆଁଚଲଟା। ଆଁଚଲଟା ଦେଖୁନ୍। ତାକର ବହୁତ ହି ପୁରୁଣା କଷ୍ଟମର ବେସ୍ ଅଛନ୍, ସେ ଯେନ୍ ମାନେ ତାଙ୍କରନୁ ପରଚେସ୍ କରିଛନ୍, ସେମାନେ କମେଣ୍ଟରେ କହେବେ ତାଙ୍କର ଶାଢ଼ୀର କ୍ୱାଲିଟି କେନ୍ତା ରହିସି, ପ୍ରାଇସ୍ କେନ୍ତା ରହିସି, କମେଣ୍ଟ ଫିଡବ୍ୟାକ୍ ସିଓର ଦେବେ। ଏଟା ଗୁଟେ ବ୍ଲାଉଜ ପିସ୍ ୱାର୍କ ରେ ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ବାଲା। ସବ୍। ରହିଲା ତାର ବଡିଟା। ଏଟା ତାର ମାନେ ବ୍ଲାଉଜ ପିସ୍ଟା ଏଟା ରହିଲା। ବ୍ଲାଉଜ ପିସ୍ ୱାର୍କ ଆସବା ଏଟା। ୱାର୍କ। ଆଉ ଏଟା ରହିଲା ତାର ଆଁଚଲ। ଆଁଚଲଟା କେତେ ସୁନ୍ଦର ଦିଶୁଛି ଦେଖୁନ୍, ଆପଣ ନେଇ ପାରବେ। ଏଟା 9300। 9300 ଟଙ୍କା ଦେଖୁନ୍। ମଡେଲର ଡିଜାଇନର କଲେକ୍ସନ ଏଟା। ମଡେଲ ସେଲିବ୍ରିଟି ମାନେ ଇ ଟାଇପର ହିଁ କଲେକ୍ସନ ପସନ୍ଦ କରସନ୍। ଦେଖୁନ୍, ଆପଣମାନେ ହେଇ ଟାଇପର କଲେକ୍ସନ ତାଙ୍କର୍ ଏଟା ଅନଲାଇନ COD ରେ ଅର୍ଡର କରି ପାରବେ। ଏଟା ଗୁଟେ ଆର୍ ଲେଟ୍ ନାଇଁ କରୁନ୍, ତାଙ୍କରନୁ ଯେନ୍ ଶାଢ଼ୀ ଦେଖବେ ଟିକେ ଅର୍ଡର କରବେ, ନା ତ ପ୍ରାୟ ସବୁ ଆଉଟ ଅଫ୍ ଷ୍ଟକ୍ ହେଇଯାସି। ଏଟା ଗୁଟେ ବ୍ଲୁ ରେଡ୍ ରେ। ବ୍ଲୁ ରେଡ୍ ରେ ଚଉଡ଼ା ଧଡ଼ିରେ ଅଛେ। ହଁ, ଚଉଡ଼ା ଧଡ଼ିରେ। 7600। 7600 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଏଇଟା ହେଲା ପୁରା ବଡି ଦେଖୁନ୍, 7600 ଟଙ୍କାରେ ଦେଖୁନ୍, ସାଇନିଂ କେତେ ଆଉଛେ ଶାଢ଼ୀର ଦେଖୁନ୍, ଲେଭେଲ ଟିକେ ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍। ମାତ୍ର 7600 ଟଙ୍କା ଦେଖୁନ୍ ଆପଣମାନେ ନେଇପାରବେ ଅନଲାଇନ। ଆଉ ଗୋଟେ ସପ୍ଟା ଉପରେ ଦେଖମା, 6800। 6800 ଟଙ୍କା ଦେଖୁନ୍, ସପ୍ଟା ଉପରେ ଏଇଟା ଅଛି ଡିଜାଇନଟା। କେତେ ସୁନ୍ଦର ଦିଶୁଛେ ଦେଖୁନ୍। ଛୋଟ ସପ୍ଟା, ବଡ଼ ସପ୍ଟା କମ୍ବିନେସନରେ ଦେଖୁନ୍, ତଲେ ଦୁଇ ଲାଇନ ଛୋଟ ଛୋଟ ସପ୍ଟା, ମଝିରେ ଗୁଟେ ବଡ଼ ସପ୍ଟା ଲାଇନ ଅଛେ, ସେଥିଲାଗି ବୋଲି ଆଉ ପସନ୍ଦ ହେଇଛେ। ଏଇଟା ତାର ଆଞ୍ଚଲଟା। ଏଇଟା ବି ଦେଖୁନ୍, ସବୁ COD ରେ ମଗେଇ ପାରବେ। ବହୁତ ବଢ଼ିଆ ଲାଗଲା କଲେକ୍ସନଟା। ଏଟାର ପ୍ରାଇସ୍ କେତେ କହିଲେ? ଏଟା 6800। ମାତ୍ର 6800 ଟଙ୍କା। ଦେଖୁନ୍ କେତେ ସୁନ୍ଦର କଲେକ୍ସନ ଆପଣମାନେ ନେଇପାରବେ। ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନ। ତାରପରେ ଦେଖମା। ପିଙ୍କ କଲରରେ ଗୁଟେ। ପିଙ୍କ କଲରରେ ଗୁଟେ ଅଛେ ଏଟା। ହି ପଦ୍ମ ଫୁଲ ପ୍ୟାଟର୍ନ ହେ। ବ୍ଲାଉଜ ପିସ୍ ସାଙ୍ଗେ ଅଛେ ଏଟା ଗୁଟେ। ବ୍ଲାଉଜ ପିସ୍ ସାଙ୍ଗେ ଆସିବେ। ଦେଖୁନ୍, ପିଙ୍କ କଲର ଅଛେ। ପିଙ୍କ କଲର ଅଛେ। ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍, ପୁରା ପାଟ ଲେଖେ ଲାଗୁଛେ। ବଡିଟା। ବଡିଟା ଦେଖୁନ୍, କିଛି ନା ପ୍ରକାର ଦେଖୁନ୍, ଏଟା ତାର ଆଞ୍ଚଲ ସାଇଡ ଦେଖୁନ୍। କେତେ ବଢ଼ିଆ ଲାଗୁଛେ। ବ୍ଲାଉଜ ପିସ୍ ରହବା। ବ୍ଲାଉଜ ପିସ୍ ବି ରହବା ଏଥି ଶାଢ଼ୀରେ। ହଁ, ଏଥିରେ ବ୍ଲାଉଜ ପିସ୍। କେତେ ସୁନ୍ଦର ଲାଗୁଛେ ଦେଖୁନ୍ ଶାଢ଼ୀଟା, ଆପଣମାନେ ନେଇପାରବେ। ଏ ବଢ଼ିଆ କଲେକ୍ସନ ପିଙ୍କ କଲର ଉପରେ ଅଛେ ଦେଖୁନ୍, ବହୁତ ହି କମ୍ ଆସି ପିଙ୍କ ଆଉ ବ୍ଲାକ୍ କଲର କମ୍ବିନେସନରେ। ଏଟାର ପ୍ରାଇସ୍ କାଣା ରହବା? ଏଟା ଆମର ରହବା 6300। ମାତ୍ର? ହଁ। 6300 ଟଙ୍କା ଦେଖୁନ୍, ଆପଣମାନେ ଦେଖୁନ୍ କେତେ ବଢ଼ିଆ ସ୍ପେଶାଲ କଲେକ୍ସନ ଏଟା ମଗେଇ ପାରବେ ପଦ୍ମ ଫୁଲ ଡିଜାଇନରେ, ପିଙ୍କ କଲର ଅଛେ। ତାରପରେ ଦେଖମା ଏଟା ଗୁଟେ। ଏଟା ଗୁଟେ ବ୍ଲୁ କଲରରେ ଦେଖମା। ମାଛ ଧଡ଼ିରେ ଅଛେ। ମାଛ ଧଡ଼ିରେ। ଏତାର ବ୍ଲାଉଜ ପିସ୍‌ଟା ବି ଆମର ୱାର୍କ ଆସବା ଏତାର। ବ୍ଲାଉଜ ପିସ୍ ଫିର ୱାର୍କ ଆସବା। ୱାର୍କ ଆସବା। ଏଟା ହେଲା ସିଙ୍ଗଲ ଧଡ଼ିରେ। ସିଙ୍ଗଲ ଧଡ଼ିଟା ହେଲା। କେତେ ବଢ଼ିଆ ସାଇନିଂ ଅଛେ ଦେଖୁନ୍, ପୁରା ପାଟ ଲେଖା ଲାଗୁଛେ। ପିନ୍ଧବେ ବେଲେ କିଛି ଏନ୍ତା ପ୍ରକାର ଲାଗବା। ଆଞ୍ଚଲଟା। ଏଟା ଦେଖୁନ୍ ଆଞ୍ଚଲଟା। ହେଲା, ଏଟା ତାର ବ୍ଲାଉଜ ପିସ୍। ବ୍ଲାଉଜ ପିସ୍‌ଟା। ଦେଖୁନ୍, ବ୍ଲାଉଜ ପିସ୍ ଫିର ୱାର୍କ ଅଛେ। ରହବା ଏଟା। ବହୁତ ବଢ଼ିଆ ଲାଗୁଛେ। ଏଟା ତ ଆମେ ସ୍ପିଡରେ ଦେଖେଇ ଦଉଛୁ ଆପଣମାନେ, ତାର ପୁରା ଫଟୋ ମାରଲେ ବି ଆପଣଙ୍କୁ ପୁରା ମିଲିଯିବା, ଯେନ୍ ଅନଲାଇନ ମଗାବାର ଲାଗି ଚାହୁଁଛନ୍। ଏଟା ଆମର ପଡୁଛେ 8500। 8500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ବହୁତ ହି ସ୍ପେଶାଲ କଲେକ୍ସନ, ସମ୍ବଲପୁର ରାବିଆ କଲେକ୍ସନ। ଆପଣମାନେ ଏଟା ଏକ୍ସକ୍ଲୁସିଭ ଖାଲି ଅନଲାଇନ ହିଁ ଅର୍ଡର କରିପାରବେ। ଏଇଟା 5800ରେ। 5800 ଟଙ୍କା ପଡ଼ବା। ମେହେନ୍ଦି କଲର ବର୍ଡର ଅଛେ। ଆଉ ଅରେଞ୍ଜ, ଏମିତି ତାର ମାନେ ମଲ୍ଟି କଲରରେ ତାର ମାନେ ବଡିଟା ରହବା। ଅରେଞ୍ଜ ଆଉ ମେହେନ୍ଦିରେ ଅଛେ। ହେଲା, ଏଟା ତାର ବଡିଟା। ହଁ। ଏଟା ତାର ଆଞ୍ଚଲଟା। ଏଟା ତାର ଆଞ୍ଚଲଟା। ବଢ଼ିଆ ଲାଗୁଛେ ଦେଖୁନ୍। ଆପଣ ନେଇପାରବେ। 5800। ମାତ୍ର 5800 ଟଙ୍କାରେ ବହୁତ ବଢ଼ିଆ ଲାଗଲା କଲେକ୍ସନ। ଆଉ ଏଇଟା 6500 ଚଉଡ଼ା ବର୍ଡରରେ। 6500 ଚଉଡ଼ା ବର୍ଡରରେ ଦେଖୁନ୍, କଲରଟା ସବସେ ବଢ଼ିଆ ଲାଗୁଛେ ଦେଖୁନ୍ ଆପଣମାନେ। ଏଟା 9000, 10,000 ବେଲେ ବି ନେଇଯିବେ ଯେନ୍ତା ଦିଶୁଛେ ଦେଖୁନ୍। ସପ୍ଟାର ଡିଜାଇନ କରାହେଇଛେ, କ୍ରସର ଡିଜାଇନ କରାହେଇଛେ। ଏଟା ହେଲା ତାର ବଡିଟା। ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇପାରବେ। ଏଟା ହେଲା ତାର ଆଞ୍ଚଲଟା। ଆଞ୍ଚଲ ସାଇଡଟା ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍, ଆପଣମାନେ ଏଟା ମଗେଇ ପାରବେ। ରାବିଆ କଲେକ୍ସନ ମାତ୍ର 6500। ଦେଖୁନ୍, କେଡ଼େ ବଡ଼ ଶାଢ଼ୀ ଦେଖୁନ୍, 6500ରେ। ଟିକେ ଜଲଦି ବୁକିଂ କରବେ ଏଟା, ନାଇଁ ତ ଯେନ୍ତା ଭିଡ଼ ଲାଗୁଛେ। ଦାମିକିଆଟା ମାନେ ଟିକେ ଜଲଦି ଜଲଦି ବୁକିଂ କଲେ ବେଲକେ ଆଉଟ ଅଫ ଷ୍ଟକ୍ ହେଇଯାଉଛେ ସାଙ୍ଗେ ସାଙ୍ଗେ। ସାଙ୍ଗେ ସାଙ୍ଗେ ହେଇଯାଉଛେ। ହଁ, ବେଲେ ମୋର ଲାଷ୍ଟ ଟାଇମ୍, ଲାଷ୍ଟ ଭିଡିଓରେ ବି ତାର ମାନେ ବହୁତ ପ୍ରି ବୁକିଂ ହେଇକରି ରହିଯାଇଛେ। ରହିଯାଇଛେ ଦେଖୁନ୍, ସେଥିର୍ ଲାଗି ଦେଖୁନ୍ ଆପଣମାନେ ଯେନ୍ଟା ଦେଖୁଛନ୍ ସାଙ୍ଗେ ସାଙ୍ଗେ ଅର୍ଡର କରବେ ବେଲେ ସେମାନେ ପାଇପାରବେ, ଯାହାର ଆଖ ତାହାର ପାଖ ଏଟା। 3900 ଏଟା ଗୁଟେ ଅଛେ ବ୍ଲୁରେ। 3900 ଟଙ୍କା ପଡ଼ବା। ପେପର ବର୍ଡରରେ। ପେପର ବର୍ଡରରେ ଅଛେ। କଲରଟା କେତେ ବ୍ଲୁରେ ମସ୍ତ। ବଢ଼ିଆ ଲାଗୁଛେ। ଏଇଟା ଦେଖୁନ୍ ଆଞ୍ଚଲ। ବ୍ଲାଉଜ ପିସ୍ ରହବା ଏଥିରେ। ବ୍ଲାଉଜ ପିସ୍ ବି ଆସିଯିବା। ଆପଣମାନେ ନେଇପାରବେ ପେପର ବର୍ଡରରେ। ଦେଖୁନ୍ କେତେ ବଢ଼ିଆ ସୁନ୍ଦର କଲେକ୍ସନ। ଏଟା ଗୁଟେ ଘର ଘର ଉପରେ ରହେଲା ଶାଢ଼ୀଟା। ଘର ଘର ଉପରେ ଅଛେ। 5200 ଅଛେ ଏଟା। 5200 ଟଙ୍କାରେ। ଏଟା ବ୍ଲାଉଜ ପିସ୍ ଅଛେ ଏଥିରେ। ଏଟା ବଡିଟା। ବ୍ଲାଉଜ ପିସ୍ ବି ଆସିଯିବା। ତାର ଆଞ୍ଚଲଟା। ଏ ଦେଖୁନ୍ ତାର ଆଞ୍ଚଲଟା। ରେଟ୍ ବି ବହୁତ ହି ଶସ୍ତା ପଡୁଛେ, କ୍ୱାଲିଟି ବି ବଢ଼ିଆ ଅଛେ। ୱିଥ୍ ବ୍ଲାଉଜ ପିସ୍ ପାଟ ଧଡ଼ିରେ ଆପଣମାନେ ପାଇପାରବେ। ବହୁତ ବଢ଼ିଆ ସୁନ୍ଦର କଲେକ୍ସନ। ବାକି ସିଜନ ହେଇଗଲେ ଇ ଶାଢ଼ୀ ମାନେ ସବୁ ରେଟ୍ ମାନେ ବଢ଼ିଯିବା। ବଢ଼ିଯିବା ଏଟା ମାନେ। ଇହାନି ତାର ମାନେ ବେଷ୍ଟ ଟାଇମ୍ ଶାଢ଼ୀ ଘିନବାର ଲାଗି। ସେଥିର୍ ବେଲେ ଦେଖୁନ୍ ଇହାନି ମଗେଇ ଦଉନ୍ ଯେ ଆପଣମାନେ ବହୁତ ହି ଫାଇଦାରେ ରହିବେ। ବହୁତ ହି ସୁନ୍ଦର ଲାଗୁଛେ। ତାରପରେ ଦେଖମା। ଏଟା ଶଙ୍ଖ ପ୍ୟାଟର୍ନରେ। ଶଙ୍ଖ ପ୍ୟାଟର୍ନରେ ଅଛେ ଏଟା। ଶଙ୍ଖ ପ୍ୟାଟର୍ନ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଟା ବଡିଟା। ଏଟା ଡିଜାଇନର କଲେକ୍ସନ ଦେଖୁନ୍, ସବୁ ଜାଗାରେ ଆପଣମାନେ ଦେଖବାର୍ ଲାଗି ନାଇଁ ପାନ୍। ଶଙ୍ଖ ପ୍ୟାଟର୍ନରେ ଅଛେ ଏଟା। ଏଟା ଗୁଟେ ଆଞ୍ଚଲ। ଏଇଟା ତାର ଆଞ୍ଚଲ ସାଇଡଟା ଦେଖୁନ୍, କେତେ ସାଇନିଂ ଅଛେ, ପୁରା ପାଟ ଶାଢ଼ୀ ଲେଖେ ଚମକୁଛେ ଏଟା। ଏଟା ହେଲା ତାର ପୁରା ବଡିଟା ଦେଖୁନ୍, ବହୁତ ହି ବଢ଼ିଆ ଲାଗବା। ଆପଣମାନେ ନେଇ ପାରବେ ରାବିଆ କଲେକ୍ସନ। ତାର ବ୍ଲାଉଜ ପିସ୍‌ଟା ୱାର୍କ ଅଛି। ବ୍ଲାଉଜ ପିସ୍ ଫିର୍ ୱାର୍କ ଆସବା। 8600 ଅଛି ତାର ପ୍ରାଇସ୍। ଏଟାର ପ୍ରାଇସ୍ 8600 ଟଙ୍କାରେ ଦେଖୁନ୍, ଆପଣମାନେ COD ରେ ବି ଅର୍ଡର କରି ପାରବେ। ଏଟା ଦେଖୁନ୍, ଆପଣଙ୍କର ଘର ଯାକ ପହଞ୍ଚିବା, ଘରେ ପହଞ୍ଚିଲା ପରେ ଆପଣମାନେ ପଇସା ଦେଇକରି ସବୁ ଶାଢ଼ୀକେ ରିସିଭ୍ କରିକି ରଖି ପାରବେ। କେତେ ବଢ଼ିଆ ସୁନ୍ଦର କଲେକ୍ସନ ଦେଖୁନ୍ ଆପଣ। ବୁକିଂ କଲା ବେଲକେ 500 ମାନେ ଏକ୍ସଟ୍ରା ତାର ମାନେ ଆଡଭାନ୍ସ ଲାଗୁଛି। ହଁ, ଆଡଭାନ୍ସ ଲାଗୁଛି। ନା ତ ସବୁ ମଗେଇ ଦେବେ। ଆଉ ଆଡଭାନ୍ସ ଯେନ୍ ମାନେ 500 ଦେଇକରି ବୁକିଂ କରିବେ, ତାଙ୍କର ନିକେ ହିଁ COD ର ଫ୍ୟାସିଲିଟି ଆଭେଲେବଲ୍ ଅଛି ଦେଖୁନ୍। ଆଉ ଏଇଟା 10,500 ରେ, ହଁ? ପୁରା ପ୍ରିମିୟମ କ୍ୱାଲିଟିରେ। ପ୍ରିମିୟମ କ୍ୱାଲିଟି, ଆଜିର ଲାଷ୍ଟ କଲେକ୍ସନ ବି। ତାର ଚଉଡ଼ା ଧଡ଼ିରେ ଅଛେ। ଏଟା ତାର ରହେଲା ବଡିଟା। ବହୁତ ବଢ଼ିଆ ଦିଶୁଛେ ଦେଖୁନ୍, 10,500 ଟଙ୍କା ପଡ଼ବା। ପ୍ରିମିୟମ କ୍ୱାଲିଟିର ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଶାଢ଼ୀ ଦେଖୁନ୍। ତାର ଦେଖିଲେ ହିଁ ଜଣା ଯାଉଛି, ଆଞ୍ଚଲଟା ଦେଖୁନ୍ କେନ୍ ଲେଭେଲର କାମ କରାହେଇଛି, କେତେ ସଫା ଦିଶୁଛେ। ବ୍ଲାଉଜ ପିସ୍ ୱାର୍କ ଅଛି। ଫିର୍ ବ୍ଲାଉଜ ପିସ୍ ୱାର୍କ ଆସବା। ୱାର୍କ ବି ଅଛି। ବଢ଼ିଆ ଲାଗୁଛେ କଲେକ୍ସନଟା। ଏଇଟା ତାର ବଡିଟା ଦେଖୁନ୍। କେତେ ବଢ଼ିଆ ଲାଗଲା ଏ କଲେକ୍ସନଟା, ଆପଣମାନେ ନେଇପାରବେ 10,500 ଟଙ୍କାରେ। ବହୁତ ହି ସୁନ୍ଦର ଲାଗଲା ଆଜିର କଲେକ୍ସନ, ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଅଛେ। ସବୁ କଲେକ୍ସନ ତ ଦେଖେଇ ନାଇଁ, ଫିର୍ ବି ବହୁତ ହି ବଢ଼ିଆ ବଢ଼ିଆ କଲେକ୍ସନ ଦେଖାହେଇଛେ। ଆପଣମାନେ ଏଇ ସବୁ କଲେକ୍ସନ ଅନଲାଇନ୍ ହିଁ ଖାଲି ଅର୍ଡର କରିପାରବେ। ଅନଲାଇନ୍ ଅର୍ଡର କରବାର ପ୍ରୋସେସ୍ ବହୁତ ହି ଆସାନ। ସ୍କ୍ରିନଶଟ୍ କରୁନ୍, ଯେନ୍ ତାଙ୍କର ନମ୍ବର ଦିଆହେଇଛେ, ହ୍ୱାଟ୍ସଆପ୍ ନମ୍ବର, ଯେନ୍ ଫଟୋ ଯେନ୍ ଶାଢ଼ୀଟା ବି ପସନ୍ଦ ଲାଗୁଛେ, ଆଡ୍ରେସ୍ ଆଉ ପେମେଣ୍ଟ କରିଦେଇକରି ଆପଣମାନେ ଅନଲାଇନ୍ ଅର୍ଡର କରିପାରବେ, ଯେନ ଥିଲେ ବି ଅଲ୍ ଓଭର ଇଣ୍ଡିଆ। ଆଉ ବରଗଡ଼, ସମ୍ବଲପୁର, ଝାରସୁଗୁଡ଼ା, ବ୍ରଜରାଜନଗର ଆଉ ସୋନପୁରର କେତେଟା ଜାଗାରେ ଆପଣମାନେ COD ର ବି ଫ୍ୟାସିଲିଟି ଆଭେଲେବଲ୍ ଅଛେ, ଆପଣମାନେ COD ରେ ବି ମଗେଇ ପାରବେ। ଆଉ ଯଦି ବି କେନ୍ସି ପ୍ରକାର ଡାଉଟ୍ ରହେଲା, ଅର୍ଡର ହେଲା କି କେନ୍ସି ଶାଢ଼ୀର ଫଟୋ ଦରକାର କି ପୁରା କ୍ୱାଲିଟି କେନ୍ତା ଦରକାର ବେଲେ, ଆପଣଙ୍କୁ ପୁରା ଡିଟେଲରେ ସବୁ କିଛି ବୁଝେଇ ଦିଆହେବା, ଆପଣମାନେ ତାଙ୍କ ନମ୍ବରରେ କଲ୍ କରିକି ବୁଝିପାରବେ। ତ ଏଟା ଥିଲା ଆଜିର ଭିଡ଼ିଓ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକୁ ପହଲା ଥର ସବସ୍କ୍ରାଇବ୍ କରୁନ୍। ତ ଏ ଭିଡ଼ିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।